ବ୍ଲଗ୍ ଦେଖା ପାଉଥିବେ ଆପଣମାନେ। ଏତେ ବ୍ଲଗ୍ ବାବଦେ ଏତେ ଆଇଡ଼ିଆ ନାଇନ, ଫିର୍ ବି ବନେଇଛେଁ, ଟିକେ ଦେଖବେ, ସପୋର୍ଟ କରବେ ଆଉ। ଅପରେଟର ମାନେ ଏଟା। ଉଠା, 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 ହଁ। ହଁ, ଯାଉଥିଲି ଏଟା। ଚାଲ ଯିମା। କେଁ ଯାଉଛ ଯେ ମାନେ ଦେଖୁ। ଚାଲ। ହେଲେ କାଁ କରବ ଏନେ? ଶାଢ଼ୀ ପିନ୍ଧଲେ କି ନା, ନାଚବେ। ନା, ଚାଲି ଯାଉଛେ। ଡ୍ୟାନ୍ସ କରବ କେ? ନାଇଁ, ନାଚଲେ ନାଇଁ ହୁଏ। ନାଇଁ, ନାଚଲେ ନାଇଁ ହୁଏ। ଚାଲ, ଚାଲ, ଚାଲ। ଦେଖୁଁ, ଇମାନେ କାଁ କରବେ ଯେ, ଆଇଲେ ଏନାକେ। କାଁ କରମା ଏନ? ନା, ଫଟୋ ହେବ କେ? ଓହୋ, ଇନ ଫଟୋ ହେବ। ଏ ପିଲେ, ଇ ଗଛେ ପାନି ଟିକେ ଝିଟି ଦେଇଥିବା, ପାନି ପାନି ଦିଶୁଥିବା। ଏହା ସବୁ ରଜ କୁଇନ୍। Bye bye. ତୁଇ ବି ରଜ କୁଇନ୍ କେ? ବାଇ ଯାଉଛୁ। ଠିକ୍ ଅଛି। ବାବୁର ଭୁଲ କରିଦିଅ। ଏ ଦେ, ଇହାଦେ ଦେଖ, ଚକି ଖେଲ୍ ଖେଲୁଛନ୍ ଏମାନେ। ଦେଖୁନ୍। ଖେଲ୍ ଖେଲି କରି ଗୁଟେ ୱିକେଟ୍ ପଲେଇଗଲା ଏମାନଙ୍କର। ଗୁଟେ ବାହାରି ଗଲା ସେ ଖେଲ୍ରୁ। ଦେଖମା। ଏ ଦେ, ଆମର୍ ମ୍ୟୁଜିକ୍ ଅପରେଟର ଗୀତ ବଜଉଛେ ଏଇନ ବସିକରି। ଦୁଇ ଦୁଇଟା ହୋମ୍ ଥିଏଟର। ଲଗା, ଲଗା, ଗୀତ ଲଗା। ଦେଖୁନ୍, ଫେର୍ ସେ ଖେଲତେ ଦେଖମା, ଚାଲ। ଫାର୍ଷ୍ଟ, ପହେଲା ଯେନ୍ଟା ଖେଲୁଥିଲେ, ସେଟା ଟିକେ ଇମାନେ ଡିଷ୍ଟର୍ବ ହେଇଗଲେ, ଖେଲି ନି ପାରଲେ। ଫେର୍ ସେ ଦେଖୁନ୍ ଇମାନଙ୍କର ଖେଲ୍। ବଦଳେଇ ଦେଲା। ଏ ଗୀତ ବନ୍ଦ ହେଲା, ବସ, ବସ, ବସ। ବସ, ବସ, ବସ। ଓ, ପ୍ରିୟା ବାହାରି ଗଲା, ପ୍ରିୟା ବାହାରି ଗଲା। ଯୁଡ଼େ, ଦେଖାଯାଉ। ହଁ। ଆଜିର ବ୍ଲଗ୍ ଏଦିନ ଲାଷ୍ଟ। ଦେଖବେ ଫେର୍ ସେ ନୂଆ ବ୍ଲଗ୍ ଭେଟମା। ବନ୍ଦ କରନି ଆଜି ନ।